ବାକି ମୌସମ ଦେଖୁଛନ୍ କେନ୍ତା ଯେ, ଓ ଭାଇ ସାହବ। ପାଏନ୍ ଫାଷ୍ଟ କରି ତ ଇଟା ଦେଖ, ମାନେ ଇନେ ଥିଲା, ପାଇପ୍ ଥିଲା, ଆର୍ ଇଟା ଇହାଦେ ନଲ୍ ଫିଟ୍ କରା ହେଲାନ। କାଣା କଲା, ନଲ୍ ଦୁଇଟା ଥିଲା ଯେ। ଆରୁ ଇଟା ଦେଖ ଆମର୍ ଛେଲ୍ ଛୁଆ, ଏଡ଼କି ଥିଲା, ଏଡ଼କି ଏକା ଅଛେନ। Hey, hello friends, ଜୟ ମା ତାରିଣୀ, ଜୟ ମା ସମଲେଇ and most welcome to my new vlog, another vlog. ତ ଆଜ୍ଞା ମାନେ, ଯେନ୍ତା କି ଜାଣିଛ କି ମୁଇଁ ଥିନି, ମାନେ ଅଛେଁ ବି ଏବେ ବି ମୋର୍ ମାମୁଁ ଘରଟାନେ। ବାକି ଆଜିକା ମାନେ ଫାଇନାଲି ମୁଇଁ ଯାଉଛେଁ ଆମର୍ ଗାଁକେ, ଆମର୍ ଘରକେ। ମାନେ ମୁଇଁ ମାମୁଁ ଘରକେ ଆସବାର୍ ହେଇଗଲାନ, ମାନେ ଦିନା 10 ହେଇଗଲାନ। ଆଜିକା ହେଲା 10 ଦିନ ବଲ ତ। ଆରୁ ଆଜିକା ଯାଉଛେଁ ଏଖା ଆମର୍ ଗାଁକେ ଯିମି ଆଜିକା। ବାକି ଇଟା ଦେଖୁଛ କି ଘାସ୍ ପୁର୍ ସବ୍ ପଲେଇ ଗଲେନ, ଆଉ ମୋର୍ କାମ୍ ଯେନ୍ଟା ଗୁହାଲ୍ ଝାଡ଼ା କରବାରଟା, ସେଟା ବି କରି ସାରିନିନ। ଆରୁ ଉପରକେ କପା ବି ନେଇଛେଁ ବଲେ ତ ସକାଲେ କିନି ବାଦଲ ବାଦଲ କରିଥିଲେ ତ ନି ଶୁଖେନ, ଉପରେ ଖାଲି ରୁକି ଦେଇଛେଁ, କାଲି ଇହାଦେ ମାନେ ଶୁଖାମା ସେଟାକେ। ବାକି ଚାଲ ଆଜିକା ଯିମା ମାନେ ଗାଁକେ, ବହୁତ ଦିନ ପରେ ଖୁସି ଲାଗୁଛେ ବହୁତ ହି। ଆର୍ କାଣା କହେମି, ଚାଲ କେନ୍ତା କେନ୍ତା କରୁଛେଁ ଦେଖୁଛେଁ, ଭ୍ଲଗ କଣ୍ଟିନ୍ୟୁ ଲାଗି ରହିତ। ଆରୁ ଇହାଦେ ତ ନାଇଁ, ଆମେ 12-1 ବଜେ ଆଡ଼େ ଯିମା, ମାନେ ଇହାଦେ କିନି ମାମୁଁ ଯାଇଛନ୍ କପା ତୁଲି, ତ କପା ନେଇ ଆନିକରି ଆସବେ। ଆର୍ ତାପରେ ଏତ୍କେ 12-1 ବଜେ ନା ମସ୍ତ ଖାଇ ପିଇ କରି ଏତ୍କେ ଘରକେ ଯିମା। ଚାଲ, ଭ୍ଲଗ କଣ୍ଟିନ୍ୟୁ ଲାଗି ରହିତ, ଘରକେ ଯିମା, କାଣା କାଣା କରୁଛେଁ ଦେଖୁଛେଁ। ବାକି ଇଟା ଦେଖ, ମାନେ ସକାଲେ ଆସିନି ଆର୍ ଇନେ ଏକା କିନି ସବୁକେ ପକେଇ ଦେଇଥିନି। ଚାଲ, ମୁଇଁ ଇଟା ସେଟା କରୁଛେଁ ଆରୁ କିନି ବାକି ଗାଇସ୍, ଚାଲ ମାନେ ଇହାଦେ କିନି ଡାଇରେକ୍ଟ କିନି ଘରକେ ଯିମା, ସେତେବେଲେ ଦେଖା ହେମା। କପା କୁପି ତ ଶୁଖେଇ ଦେନି, ଗାଧି ପାଧି କରି ଖାଇ ପିଇ କରି ମସ୍ତ ଯିମା ଇହାଦେ। ତ ଚାଲ, ଭ୍ଲଗରେ କଣ୍ଟିନ୍ୟୁ ଲାଗି ରହିତ, ଭିଡ଼ିଓ କଣ୍ଟିନ୍ୟୁ ଲାଗି ରହିତ। ତ ଚାଲ, ଡାଇରେକ୍ଟ ଗାଁକେ ଗଲା ଦେଖା ହେମା, ଘରକେ ଗଲା ଦେଖା ହେମା। ତ ଚାଲ। A few moments later. ତ ଗାଇସ୍, ଫାଇନାଲି ମାନେ ଏବେ ନାଇଁ କିନି ଯିବା ଟାଇମ୍ ହେଇଗଲାନ, ମୁଇଁ ଯିବାର୍ ଲାଗି ମାନେ ରେଡି ହେଇଗଲିନ, ବାହାରି ଗଲିନ। ବାକି ଇଟା ସବୁ ସାମାନ ପତ୍ର ଧରି ଦେନିନ। ଇହାଦେ ଚାଲ ମାନେ ଖାଇ ପିଇ କରି ବାହାରମା ଘରୁ। ତ ଚାଲ ଭାତ ଖାଇମା ଆର୍ ଯିମା ଜଲ୍ଦି କନା ଆମର ଗାଁକେ, ଘରକେ। ଚାଲ ଖାଇମା। ବାକି ଇଟା ଦେଖ ଭାତ, ଶାଗ ଆରୁ ଇଟା କଦଲୀ ତୁନ୍ ଯେନ୍ଟା କି କଞ୍ଚା କଦଲୀ ଯେନ୍ ରନ୍ଧା ହେସି ଏଟା। ବାକି ଚାଲ ଖାଇମା ଆରୁ ଚାଲ ବାହାରମା ଗାଁକେ ଯିବାର୍ ଲାଗି। ତ ଫାଇନାଲି ଗାଇସ୍, ମାନେ ଭାତ ଭୁତି ଖାଇଦେଲିନ, ଖାନା ପିନା ସବୁ ହେଇଗଲାନ। ଆର୍ ଏବେ ନାଇଁ ଯିମା ଘରକେ ଡାଇରେକ୍ଟ, ମାନେ ଇହାଦେ ମାମୁଁ ନାଇଁ ଦେବେ ମତେ, ଆଉ ତାମାନେ ପଲେଇ ଆସବେ। ବାକି ଚାଲ, ଭ୍ଲଗରେ କଣ୍ଟିନ୍ୟୁ ଲାଗି ରହିତ, ଘରକେ ଯିମା ଆଜିକା, ଆମର ଗାଁ, ଆମର ଘରକେ ଯିମା। ତ ଚାଲ ଡାଇରେକ୍ଟ ଯିମା, ଚଲୋ ଯିମା। ତ ଫାଇନାଲି ଗାଇସ୍, ମାନେ ପଲେଇ ଆସନି ଆମର୍ ଘରକେ। କାଣା କହେମି, ଦିନା 10 ପରେ ଆସଛେ ଆର୍ ଆସନ୍ ଥିଲି, କାଣା ଗଜବ ସାର୍। ବାକି ଇହାଦେ କିନି ମୌସମଟା ବହୁତ ହି ଖତରନାକ ଅଛେ। ଆଉ 10 ଦିନ ପରେ ଆସଲା ପରେ ଆମର୍ ଗାଁରେ କାଣା କାଣା ଚେଞ୍ଜିଂ ହେଇଛେ, ଚାଲ ଦେଖୁଛେ ଆମର୍ ପଡ଼ାରେ। ଚାଲ ଦେଖୁଛେ କାଣା କାଣା ଇହାଦେ ବଦଲିଛେ ବହୁତ ଜିନିଷ୍। ବାକି ମୌସମ ଦେଖୁଛେ କେନ୍ତା ଯେ, ଓ ଭାଇ ସାହବ, ପାଏନ୍ ପୁନା ବର୍ଷି ପାରେ। ଫାଷ୍ଟ କରି ତ ଇଟା ଦେଖ, ମାନେ ଇନେ ଥିଲା, ପାଇପ୍ ଥିଲା, ଆର୍ ଇଟା ଇହାଦେ ନଲ୍ ଫିଟ୍ କରା ହେଲାନ। କାଣା ହିଁ କହେମି, ଏଥିରେ ଇହାଦେ ପାଏନ୍ ବାହାରି ବସବାନ ରେ ବାବା। ପାଏନ୍ ଦେବେ ନ, ହେଥିର୍ ଲାଗି ଦେଖୁଛ, କଲା କଲା ନଲ୍ ଦୁଇଟା ଥିଲା ଯେ। ଆରୁ ଇଟା ଦେଖ ଆମର୍ ଛେଲ୍ ଛୁଆ, ଏଡ଼କି ଥିଲା, ଏଡ଼କି ଏକା ଅଛେନ। ବାକି ମୌସମ ଦେଖୁଛ, ଓ ଭାଇ ସାହବ, this is our ପଡ଼ା। ଆଉ ଇଟା ଦେଖ, ସେ ନଲ୍ କାଟି କରି ଇନେ ରଖା ହେଇଛେ, ସେଟା କାଟି କୁଟା ଦେଇଛନ୍ ଆରୁ ବାକି ବାରିଆଡ଼େ ଯିମା, ଚାଲ। ବାକି ବାରିଆଡ଼େ ଗାଇସ୍, ମାନେ ଦେଖ, ଦୁଆରେ ମାନେ ଏଟା ତୁଳସୀ ଚଉରାଟେ ସିଷ୍ଟମ କରିଛନ୍। ଆଉ ଲେମ୍ବୁ ଗଛ ତ ଲେମ୍ବୁ ଏଖା ନିନ। କାଣା ହିଁ କହେମି, ପୁରା ସବୁ ଲିହି ଦେଇଛନ୍। ଯାତ୍ରା ଥର ବି ଆସିଥିଲେ, ପୁରା ସବୁ ସରେଇ ଦେଲେ, ପଲେଇ ଗଲେ। କାଣା ହିଁ କହେମି, ଗଜବ ହିସାବେ। ଆଉ ଇଛୁନ୍ ବି ଗୁଠେ ନିନ, ବଡ଼ ବଡ଼ ହେଇଥିଲା, ସବୁ ଖତମ ହେଇଗଲାନ। ଆରୁ ଇଟା ଗୁଟେ କାଁ ଗଛ ଯେ କମେଣ୍ଟ କରବ, କିଏ କିଏ ଜାନିଛ? ଫୁଲ୍ ଫୁଟସି ଲାଲ୍ ଲାଲଟା। ଆର୍ ଆମର୍ କମଲା ଗଛେ ଏଟା ସିଢ଼ି ଲଗେଇ କରି ଦେଖୁଛ, କିଏ କିଏ କମଲା ତୁଲିଛନ୍। ଏ ବାବାରେ, ସେଟା ଗୁଟେ ଅଛେ ଖାଲି ଦେଖୁଛ। क्या क्या हो गया है। ଆର୍ ଇଧର ତ ମାଜା ଗଛେ କସି ହେଇଛେ କି, ମାଜା ଅଛେ। ତ ଗାଇସ୍, ଫିଲହାଲ ମାନେ ଭୁଜା, ଇଟା ଭୁଜା ମିଜା ସାନି ସୁନା କରି ଖଉଛେଁ। ଚାଲ, ଖେଇ ଖୁଆ କରି ଏତ୍କେ ଦେଖା ହେମା। ଲାଗି ରହି ତ। ଚଲୋ ଖାଇମା। ତ ଫାଇନାଲି ଗାଇସ୍, ମାନେ ଖାନା ପିନା ସବୁ କରିଦେନି ନା, ଆଉ କାଣା ହିଁ କହେମି। ବାକି କିଛି ଏନ୍ତା ଥିଲା ଆଜିର ଦିନଟା। ମାନେ ଆସ୍ନି ମାମୁଁ ଘରଟା ବହୁତ ଦିନ ପରେ, ମାନେ 10 ଦିନ ପରେ ଆସ୍ନି ଘରକେ ଆମର। କାଣା କହେମି, ବାକି ଦେଖଲ ଆମର ଘରର ମାନେ ପଡ଼ା କିଛି ଚେଞ୍ଜିଂ ବି ହେଇଯାଇଛେ। ଆଉ ଆଜିର ଭିଡ଼ିଓକେ ଏନେ ଏଣ୍ଡ କର୍ମା ନ। ବାକି ଭିଡ଼ିଓଟା ଥିଲା ମାନେ ବହୁତ ହି ସର୍ଟ ଆଣ୍ଡ ସିମ୍ପଲ ବ୍ଲଗ୍ଟେ ଥିଲା। ଆଉ ଆଗକେ ମାନେ ବହୁତ ହି ଜଲ୍ଦି ଯିମା, ବାହାରମା, ଟ୍ରାଭେଲରେ ଯିମା, ଲାଗି ରହିଥ ଚ୍ୟାନେଲରେ। କାଣା କି, ଚାଲ ଦେଖା ହମା ଫେର୍ ଥରେ ଗୁଟେ ଜବରଦସ୍ତ ବାଲା ବ୍ଲଗ୍ ସାଙ୍ଗେ। ଭିଡ଼ିଓ ଭଲ ଲାଗିଲେ ଗୋଟେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାକେ ନି ଭୁଲବ। ତ ଦେଖା ହମା ଫେର୍ ଥରେ ଗୁଟେ ଜବରଦସ୍ତ ବାଲା ବ୍ଲଗ୍ ସାଙ୍ଗେ। तब तक के लिए जय माता दी, जय माँ समलेई, टेक केयर, टाटा।